ଗୋପପୁରେ ଅଛି ସୁନା କେତେ ଯେ ଘର। ହଏ ଗୋ। ଆଗୋ କହିଦେବ ତୁମେ ସୁନା ଗୋ ଗୋପ ସମାଚାର। ଗୋପରୁ ମଥୁରା ସୁନା କେତେ ଯେ ଯୋଜନ। ହେଟାକେ ନାପୁଛୁ କେତେ ଧରି ଧରି କରି? କିଲୋମିଟର ଧରିଛୁ। କିଲୋମିଟର। ହଁ। ତୁମେ ଯେନ୍ ଜାଗାରେ ରହୁଛ, ହଁ। ଯେନ୍ ଜାଗାର ନାଁ, ଯେନ୍ ଜାଗାଥି ତୁମେ ରହୁଛ, ସେ ଜାଗାର ନାଁ ନାଇଁ ଜାନବ। ହଁ। ହଁ, ସେ ଜାଗାର ଏଡ୍ରେସ ନାଇଁ ଜାନବ। ତୁମେ କହୁଛ ତ। ହଁ, ହଁ, ଆମେ ଜାନିଛୁ। ଆଗୋ ଗୋପରୁ ମଥୁରା ସୁନା କେତେ ଯେ ଯୋଜନ। ଆଗୋ ମଥୁରା ଠାରୁ ବୃନ୍ଦାବନ ସତେ ଏହି ବହନ। ଆର୍ ଗୁଟେ କଥା କହ। ହଁ, କହ, କହ। ଯେହେତୁ ଗୋପପୁରରେ କେତେଟା ଘର ଅଛେ। ଆଚ୍ଛା। କେତେଟା ଲୋକ ଅଛନ୍। ହଏ, ହଏ, ନନ୍ଦଗୋପାଳ କେତେ ଘର ଅଛନ୍। ଆରେ ବାବୁ କାଁ କାଁ କରସନ୍ ଗୋପପୁରରେ। ହଁ। ଆରୁ ଯେନ୍ କାଲିନ୍ଦ୍ରୀ ହ୍ରଦରେ କାଲି ନାଗ ଥିଲା, ହଁ। ସେ କେନ୍ତି ଲାଗି ବାସ କରୁଥିଲା। ଆର୍ ଯେନ୍ କାଲିନ୍ଦ୍ରୀ ହ୍ରଦ ପାସ୍କେ କାଁ ଆଜି ପଶୁ ପକ୍ଷୀ ମାନେ ମଣିଷ କାଁ ଆଜି ନାଇଁ ଯାଉଛନ୍? ନାଇଁ ଯାଉଛନ୍। ଯିବେ ହେଲେ କେ? କାଁ କରି ଯିବେ? ଡରୁଥିଲେ। କାଁ ଲାଗି ଡରୁଥିଲେ? ଏତେ ପାଏନ୍ ଅଛେ ବି ଡରବେ। ହଁ। ବୁଝୁଛି ଗୋ। ଏଟାକେ ଟିକେ ଧର ତ, ବଡ଼ଟାକେ। ଏତେ ରାତ ଦିନ କହୁଥିଲେ, ମୁଇଁ ବି ଦିନ କହୁଥିଲି। ଆଚ୍ଛା ରେ। ଏତେ ଦିନ ରାତ କହୁଥିଲେ, ମୁଇଁ ବି ରାତ କହୁଥିଲି। ରାତ ଦିନ କହୁଥିଲେ, ମୁଇଁ ବି ଦିନ କହୁଥିଲି। ଏତେ ରାତ ଦିନ କହୁଥିଲେ, ମୁଇଁ ବି ଦିନ କହୁଥିଲି। ପଛେ ପଛେ ବୁଲୁଥାଇ। ପଛେ ପଛେ ବୁଲୁଥାଇ। ଧୋକା ଦେଇଗଲେ ମତେ ଭୁଲି ଭାଲି। ଏ ମୁଇଁ ନାଇଁ ଜାନିଥିଲି ତୁମର ସୁନ୍ଦରୀ ସଗେଲି ମତେ ମିଠା ଜହର ଦେବା ରେ ବୋଲି। ଏ ମୁଇଁ ନାଇଁ ଜାନିଥିଲି ତୁମର ସୁନ୍ଦରୀ ସଗେଲି ମତେ ମିଠା ଜହର ଦେବା ରେ ବୋଲି। ହେଲା କାଁ? ଇଟା କେନ୍ କଥା ଲେଖା ଅଛେ? କେନ୍ ଖାତାରେ ଲେଖା ଅଛେ? ଇଟା ତ ସମ୍ବଲପୁରୀ ପୁରାଣ ନେ ଲେଖିଛ। କେନ୍ କବି ଲେଖିଛ? ହଁ। ଆମର ଆଡ଼େ ନାଇଁ ଚଲେ ହେନ୍ତାଟା। ଏନ୍ତାଟା ନାଇଁ ଚଲେ? ଚଲେ। ହେଲେ କହବାର୍ ପଡବା ବଲ। କହବାର୍ ପଡବା। ଇ ଗୋପର ମଥୁରା 84 କୋଶ ଯେ, ଇଗୋ ଫିର୍।